ତ ହେଲୋ ଗାଇସ୍, ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆପଣମାନେ କେନ୍ତା ଅଛ? ଭଲ୍ ଥିବ, ଆଶା କରୁଛେଁ ସବୁଦିନ ଭଲ୍ ଥିବ। ତ ଆଜି ଯାଉଛେ ଆମ ସ୍କୁଲ ତରଫରୁ ପିକନିକ୍। ତ ସ୍କୁଲ ଆଡ଼ୁ ଏବେ ଯିମା, ସ୍କୁଲରେ ଫ୍ରେଣ୍ଡ ମାନ ସଙ୍ଗେ। ଦେଖୁଛ ତ କେତେ ସକାଲ ଅଛେ, ଦେଖୁଛ କୁହୁଡ଼ି ସବୁ ଆମର୍ ଘର୍ ଚାରିଆଡ଼େ ଘେରି ଦେଇଛେ। ଚାଲ ସ୍କୁଲକେ ଯିମା, ଆଉ ସ୍କୁଲରୁ ଯିମା କେନ ପିକନିକ୍, କେନ୍ତି କାଣା କାଣା କର୍ମା ସବୁ ହେନ ଯାଇକରି ଏକା ଦେଖଉଛେଁ। ତ ଭିଡ଼ିଓ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ପୁରା ଦେଖ। ତ ଫାଇନାଲି ଗାଇସ୍, ପଲେଇ ଆସଲା ଆମ ସ୍କୁଲ ପାଖେ, ଆର୍ ଅଧା ଫ୍ରେଣ୍ଡସ୍ ମାନେ ପଲେଇ ଆସଲେ ନା, ଦେଖି ପାରୁଥିବ, ଏଇଲା ଗୋଟେ ସେଲଫି ନେ ପାଗଲ ହେଇଯାଇଛେ। ତୋର୍ ନା କେନା ରେ? ଭାଲୁ କେ? ଭାଲୁ। ତ ଦେଖି ପାରୁଥିବ ଛିନା ଛିନା ହେଇଯାଇଛେ, ନାଇଁ ହେବାର୍ ତ ବାକି ଲୋକ୍ ମାନେ। ତ ଚାଲ ଦେଖମା ଲାଷ୍ଟ ତକ୍ କେନ୍ତା କେନ୍ତା ହଉଛେ, ଭିଡ଼ିଓ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖ। ତ ଫାଇନାଲି ଗାଇସ୍, ଆସିଗଲା ଆମର୍ ବସ୍। ଚାଲ ଦେଖମା ବସ୍ ଲଗେ ଲଗାଇଲା, ସବୁ ପିଲା ଆସିଗଲେ ନା। ଚାଲ ବସ୍ ଦେଖଉଛେ ତମକୁ ବ୍ୟାକ୍ କ୍ୟାମେରାରେ। ତ ଫାଇନାଲି ଗାଇସ୍, ଆମର୍ ବସ୍ ଲାଗିଗଲା ନା, ତ ଚାଲ ଯିମା ଭିତରେ ବସମା। ଚାଲ ରେ, ଲାଇନ୍ ଲାଇନ୍ ଚାଲ ଆର୍ ବସ ଭିତରେ ଭଲ୍ କିନା। ତ ଚାଲ ଯିମା, ଭିଡ଼ିଓକେ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଥିବ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତ ଲାଗ୍ବା। ଚାଲ ଭିଡ଼ିଓ। ତ ଫାଇନାଲି ଭିତରେ ଯେ ମ୍ୟାମ୍ ମାନକେ ଛାଡ଼ି ଦିଅ ଆଗଆଡ଼େ, ତମ ପଛଆଡ଼େ ଚାଲ ବସି। ତ ଫାଇନାଲି ଆମେ ବ୍ୟାକ୍ ବେଞ୍ଚର ତ ପଲେଇ ଆସ୍ଲୁ, ବ୍ୟାକ୍ ବେଞ୍ଚର କମିଂ ସୁନ୍। ତ ବ୍ୟାକ୍ ବେଞ୍ଚର ତ ଲାଷ୍ଟକେ ପଲେଇ ଆସ୍ଲୁ ବସବାର୍ ଲାଗି, ଆର୍ ଲାଷ୍ଟ ନେ ଏକା ମୁଇଁ ବସବି। ଦେଖ, ତମକେ ଫେସ୍ କ୍ୟାମେରାରେ ଦେଖେଇ ଦଉଛେଁ ସିଟ୍। ତ ମୁଇଁ ବସିଛେଁ ଇ ଲଖେ, ମୋର୍ ସିଷ୍ଟର ସାଙ୍ଗେ ବସିଛେଁ। ଆର୍ ପଛଆଡ଼େ ଅଛନ୍ ମୋର୍ ସାଙ୍ଗମାନେ ବି ଅଛନ୍, ସିଷ୍ଟର ମାନେ ବି ଅଛନ୍, ସବୁ ଲୋକ୍ ଅଛନ୍। ପଛଆଡ଼େ ଗୁଟେ ଜାଗା ଥି ପୁରା ବସିଛୁଁ, ମଜା। ବ୍ୟାକ୍ ବେଞ୍ଚର ମାନେ ଖାଲି ଗୁଟେ ଜାଗା ଥି ଏକା ବସିଛୁଁ। ଫୁଲ୍ ମସ୍ତି କର୍ମା, ଫୁଲ୍ ବବାଲ କର୍ମା। ଚାଲ ତମକେ ଦେଖଉଛେଁ, ଭିଡ଼ିଓ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ପୁରା ଦେଖୁଥିବ ଭିଡ଼ିଓ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତ ଲାଗ୍ବା। ଚାଲ ଭିଡ଼ିଓକେ ଦେଖୁଥିବ, ହେନ୍ତା ଏକା ଲାଷ୍ଟ ତକ୍ ଦେଖୁଥିବ। ଫାଇନାଲି ସିଧା ପଲେଇ ଆସ୍ଲା ଆମର୍ ଧର୍ମଗଡ଼ ଗୋଲେଇ ଛକ୍, ଆମର୍ ଦୁକାନ ପାଖେ, ଯେନ୍ଟାକି ଆମର୍ ଦୁକାନର ଖଣେକ୍ ସିନ୍ ଏକା ଦେଖାବି। ଆର୍ ତ ରୁଟ୍ ଟିକେ ଦେଖ, ମୁଁ ଲାଷ୍ଟ ଆଡ଼େ ଅଛେଁ ତ ରୁଟ୍ ତ ଆଗ ଆଡ଼େ ବସିଥିଲେ ଭଲ୍ ଦିଶେ, ଆମର୍ ଦୁକାନ ପଲାଲା ନା ସିଧା। ଦେଖ ତମ କୋନ୍ କୋନ୍ ମୁଇଁ ଦୁକାନ ପଲେଇ ଗଲା। ତ ଏବାର୍ ଦେଖି ପାରୁଥିବ ଏନ୍ତା କିଛି ସିନ୍ ଅଛେ। ତ ଦେଖ, ଲାଷ୍ଟ ତକ୍ ଭିଡ଼ିଓକେ ଦେଖ, ସ୍କିପ୍ ନାଇଁ କର। ଦେଖ ତ ବୋବାଲ, ଫୁଲ୍ ବୋବାଲ, ଫୁଲ୍ ପୁରା ସିଟ୍ ଭର୍ତ୍ତି ହେଇଯାଇଛେ। ଟୋଟାଲ୍ 50ଟା 60ଟା ଉପରେ ଯାଉଛୁଁ, 50ଟା ଉପରେ ତ ଯାଉଛୁଁ ଏକା। ତ ଦେଖି ପାରୁଥିବ ଫୁଲ୍ ମଜା ମସ୍ତି। ସାର୍ ବସିଛନ୍ ଆମର୍ ପାଖେ ଗୋଟେ ଗୋଟେ। ତ ହେଲୋ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଡୋଗରି ଚଚରା। କେନ ଲେଖା ହେଇଛେ ଆଡ଼େ? ଲେଖା ହେଇଛେ। ତ ଚାଲ, ଭିଡ଼ିଓକେ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଥିବ, ଫୁଲ୍ ଏନ୍ଜୟ କର୍ମା। ଚାଲ ଦେଖୁଛେଁ। ତ ଫାଇନାଲି ଗାଇସ୍, ଆମର୍ ଲୋକେସନ୍‌କେ ପଲେଇ ଆଇଲୁ ଆମେ। ଦେଖବାର୍ ତ ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ କେନ୍ତା ଅଛେ ଯେ। ଇନ ସବୁକେ ସବୁ ଏବେ ଥକି ଥୁକା କରି କେନ୍ତା କେନ୍ତା ଲାଗିଗଲା ନା ଅଛେ, କେନ୍ତା ଲାଗୁଛେ ରେ? ଦେଖି ପାରୁଥିବ ଏନ୍ତା କିଛି ସିନେରୀ ଅଛେ, ପୁରା ଦିଲ୍ ଖୁସ୍, so beautiful, so elegant, just looking to wow। ଏତ୍କି ମସ୍ତ ସିନେରୀ ଫାର୍ଷ୍ଟ ଟାଇମ୍ ଦେଖିଛେ, ଫାର୍ଷ୍ଟ ଟାଇମ୍ ଏତ୍କି ଦୂର ଫିର୍ ଭୋଜି କରି ଦେଖୁଛେ, ଫାର୍ଷ୍ଟ ଟାଇମ୍ ଏକା ଦେଖିଥିବି ନା, ଆର୍ କେବେ ତ ଗଲାର୍ ନାଇଁ। ଦେଖୁଥିବ ଏନ୍ତା ଏକା, ଭିଡ଼ିଓକେ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଥିବ। ଆର୍ ଏଇଲ ଦେଖୁଥିବ ଆମର୍ ମାଙ୍କଡ଼ ଭାଇ ମାନେ ଦୁଇଟା ମାନେ ଆଇସ ବୋଲେ ଚାଲ ଖେଲୁଛନ୍, କେନ୍ତା ମଜ୍ ମସ୍ତି କରୁଛନ୍, ଫୁଲ୍ ଏନ୍ଜୟ କରୁଛନ୍ ସେମାନେ ବି। ଆମର୍ ଗାନା ବାଜୁଛେ କି। ଚାଲ ଆମେ କି ଖାମା ଟିଫିନ୍। ଦେଖି ପାରୁଥିବ ଏଇଲ ବସିଛନ୍ ସବୁକେ ସବୁ ହେନ୍ତି ଦେଖି ଦେଖି। ତ ଇଆଡ଼େ ଦଉଛନ୍ ଆମର୍ ସାର୍ ମାନେ ଟିଫିନ୍, ତ ଟିଫିନ୍ ଟିକେ ଖାଇଦେମା ପହେଲା, ଆର୍ ପଛେ ଯାଇକରି ଯାଏ କାମ୍ ଧାମ୍ କିଛି ବି କର୍ମା। ତ ଆମର୍ ଟିଫିନ୍‌ରେ ଆସି ଯାଇଛେ ସିଙ୍ଗଡ଼ା, ବରା ଆଉ ଲବଙ୍ଗ ଲତା। ତ ଏନ ଦେଖି ପାରୁଥିବ ଖାଇ ଦଉଛନ୍ ଯେ ପିଲାମାନେ, ନାଇଁ ପାରି ହେଲା ରେ ବାବୁ। ତ ଏନ ଚାଲିଛେ ଆମର୍ ରନ୍ଧା ବଢ଼ା। ଦେଖି ପାରୁଥିବ ଉପରୁ ଟିକେ ଏତ୍କି ତ ଏନ ଦିଶୁବାର, ତ ଏନ ରନ୍ଧା ବଢ଼ା ଚାଲିଛେ, ସବୁ କାଟା କୁଟି ଭଜା ଭଜି ସବୁ ସରଲା ନା ପର୍ ଲାଗୁଛେ। ଉପରେ ବସିଥିଲି ନାଇଁ ଜାନେ। ତ ସବୁ ସରଲା ନା ବୋଧେ, ରାନ୍ଧା ରାନ୍ଧି ଚାଲିଛେ। ତ ଦେଖୁଥିବ ଭିଡ଼ିଓ ହେନ୍ତା ସ୍କିପ୍ ନାଇଁ କର, ଲାଷ୍ଟ ତକ୍ ହେନ୍ତା ଏକା ଦେଖୁଥିବ, ଫୁଲ୍ ଏନ୍ଜୟ କର, ଲାଷ୍ଟ ତକ୍ ପୁରା ଦେଖ। ଡ୍ୟାନ୍ସ ଫ୍ୟାନ୍ସ ସବୁ ଅଛେ ପୁରା, କେନ୍ତା ନାଚମା, କେନ୍ତା କାଣା କର୍ମା, ସବୁ ଅଛେ। ଚାଲ ଦେଖୁଛେ ତମକେ, ଏବେ ଯାଉଛେ ଆମର ରାମ ମନ୍ଦିର ବାଟେ ବୁଲି, ଦେଖି ପାରୁଥିବ। ଫାଇନାଲି ଗାଇସ୍, ପହଞ୍ଚି ଗଲୁ ରାମ ମନ୍ଦିର ପାଖେ। ଏତ୍କି ରସି ଲାଗଲା ନା, ତମକେ ରସି ଲାଗଲା ନା କିରେ? ମୁଇଁ ରସି ଗଲ ନା। ଚલો, ବ୍ୟାକ୍ କ୍ୟାମେରା ଭିତରେ ଦେଖ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ରାମ, ହରେ ରାମ। ଜୟ ଶ୍ରୀ ରାମ। ତ ଗାଇଜ୍, ଏବେ ଦର୍ଶନ କରି କରି କିନ୍ଦ୍ରମେ ବୋଧେ, ମନ୍ନତ ମାଗୁଛନ୍ ବୋଧେ, ସାତ ଥର କିନ୍ଦ୍ରମେ ବୋଲେ ଭାବୁଥିମେ, ସବୁ କିନ୍ଦ୍ରମୁ ବୋଲଛନ୍। ତ ଚାଲ ଆମେ ବି ଟିକେ କିନ୍ଦ୍ରି ଦେମା ଏମାନେ ସଙ୍ଗେ। ଏ ଦୁଇଟା ଖେଲା ଶୋଇଦେଲ ରେ। ଚାଲ, ଚାଲ, ଉଠ, ଉଠ, କିନ୍ଦ୍ରବାର ଅଛି, ଚାଲ, ଉଠ, ଉଠ। ଚାଲ ଉଠ, ଉଠ, ଜଲଦି ଉଠ, ଜଲଦି ଉଠ। ହଁ, ଭେରି ଗୁଡ୍। ଚାଲ, କିନ୍ଦିରମା, ଆମେ ବି ଟିକେ ସାତ ଥର ପୁରା କିନ୍ଦି ଦମା। ଚାଲ, ଆମର ପ୍ରୀତି ମାନେ ଯିମା, କାରଣ ଆମର ସିଷ୍ଟର ପିନ୍ଧେଇଛନ୍। ତ କାରଣ ଚାଲ, ସେମାନେ କେନ୍ତା କେନ୍ତା ବୋଲଛନ୍ ଟିକେ ଶୁନ। ବର୍ତ୍ତମାନ ଆମେ କିନ୍ଦୁଛନ୍, ସାତ ଥର କିନ୍ଦି ପାରା। ତ ଫାଇନାଲି ଗାଇସ୍, ପଲେଇ ଆସ୍ଲୁ, ରାମ ମନ୍ଦିର ପଲେଇ ଆସ୍ଲୁ। ଏ ୱାଟର ଫଲ୍ କେଣା ବସ, କେଣା ବସ? ପାସୱାର୍ଡ କେଣା ହୋ? ହଁ, ହେବା ଟିକେ ଯାଉଛୁ। ତ ଦେଖମା ଚାଲ, ଭିଡିଓରେ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଛ। ଏତ୍କି ତଲକେ ଯିବା ତା କବ, ଏତ୍କି ଦୂର ନାଇଁ ସରବା ନା, କେତେ ତଲକେ ଯିମୁ ତ, ଚାଲ ଜଲଦି ଟିକେ ଚାଲ। ତ ଫାଇନାଲି ଯାଇ ପହଞ୍ଚି ଗଲୁ ୱାଟର ଫଲ୍। ତ ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେ କେନ୍ତା ଅଛେ। ଦେଖି ପାରୁଥିବ ଗାଇସ୍, କେନ୍ତା ସିନେରୀ ଅଛେ। ଆମେ ତ ବେଶୀ ପାଖକେ ନାଇଁ ଯାଇ ପାରୁ, ସାର୍ ମାନେ ମନା କରବେ, ତ ଏତ୍କି ଦୂର ଲେଖା ଦେଖବାକେ ପଡୁଛେ। ଦେଖ, so beautiful, so elegant, just looking to wow, so beautiful ଦିଶଛେ, ମାଇଣ୍ଡ ବ୍ଲୋଇଂ। ଏତ୍କି ବଡ଼ ସିନେରୀ ଦେଇଛୁ ଯେ ସିନେରୀ। ଚାଲ ଦେଖୁଥିବ ଏନ୍ତା ଭିଡିଓ ଲାଷ୍ଟ ତକ୍ ସ୍କିପ୍ ନାଇଁ କର। ଚାଲ ଆମେ ଟିକେ ଗ୍ରୁପ୍ ପିକ୍ ଟିକେ ହେମା। ତ ଚାଲ, ଗ୍ରୁପ୍ ପିକ୍ ଗୁଟେ ହେଇ ସାରଲେ ପଛେ ଏକା ଦେଖାଯିବା ସବୁ କିଛି। ତ ଚାଲ, ଭିଡିଓକେ ସ୍କିପ୍ ନାଇଁ କର, ଲାଷ୍ଟ ତକ୍। ପଛେ ପଲେଇ ଆସଲେ ସିଧା ଉପରକେ ଟିକେ, ଟିକେ 50ଟା ସିର୍ଫ ଚଢ଼ିଛୁ ସିଢ଼ି ଆର୍ ସବୁ ରସିଗଲା, ଥକିଗଲା। ରିଆକ୍ସନ୍ ମାନେ ଟିକେ ଦେଖ। ରିଆକ୍ସନ୍ ଦେଖି ପାରୁଛ ତ? I blog ଦେଖି କହିଥିଲି, ସରି, ମଜାକ ମଜାକ ବାତି। ଫାଇନାଲି ଗାଇସ୍, ୱାଟର ଫଲ୍ ଯାଇକରି ପଲେଇ ଆସ୍ଲୁ ନ। ଆଉ ଏଇଟା ଉପରେ ଟିକେ ବସିଛୁ, ତଲେ ଡ୍ୟାନ୍ସ ହଉଛେ। ରସି ଯେନ୍ତା ଲାଗଲା ନା ସିଢ଼ି ଚଘି ଚଘି ଆରୁ ନାଚବାର୍ ବି ମନ୍ ନାଇଁ ଲାଗବାର୍, ଫିର୍ ବି ନାଚି ପାରେ। ଦେଖମା ଚାଲ, ଭିଡିଓରେ ଲାଷ୍ଟ ତକ୍ ଦେଖ, ନାଚି ପାରୁ। ଆର୍ ତଲେ ନାଚବାଟା ମତେ ଦେଖୁଛେ। ସତକୁ ଏତ୍କି ସୁନ୍ଦର ଡ୍ୟାନ୍ସ, ସତକୁ। ବସ୍ ଦେ ରେ, ଦେଖୁଛନ୍ ପଛଆଡ଼େ। ବସ୍ ଦେ ଗା। ତ ଗାଇଜ୍, ଏମାନର ଡ୍ୟାନ୍ସ ତ ଖୁବ୍ ଦେଖିଦେଲ ନା। ଚାଲ କାଶୀ ଭାଇର ଆକ୍ଟିଂ ବି ଟିକେ ଦେଖମା। ଭିଡ଼ିଓ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ଦେଖୁଥ, ତାର ଆକ୍ଟିଂ ବି ଭଲ୍ ଲାଗ୍ସି। ଚାଲ ଦେଖମା। ମାର କୂଳରେ ଯେପରି ଛୁଆ ଖେଳି ଉଠେ, ପ୍ରକୃତିରେ ଆମ ଗାଁଟା ଖେଳି ଉଠୁଛି। ଆରେ, କଳା ମେଘ ଗରଜୁଛି, ଏକାଥରେ ବରଷା ହେବ। ବୋଉ ମନା କରୁଥିଲା, ଯା ନା ରେ ବାଜିଆ, ବରଷା ହେବ। ଆଉ ଚାଲ, ଖୁବ୍ ନାଚ୍ ଗାନା ଆଜ୍ଞା, ଚାଲ ଖାନା ଖୁନି ଖାଏମା। ତ ଚାଲ, ଖାନା ରେଡ଼ି ହେଇଗଲା ଆମର୍। ତ ଚାଲ, ଖାନା ଖୁନି ଖାଇ ସାରଲେ ଏକା ଡ୍ୟାନ୍ସ ଫ୍ୟାନ୍ସ ହେବା ସବୁ ଦେଖାମା। ତ ଚାଲ, ଭିଡ଼ିଓ ସ୍କିପ୍ ନାଇଁ କର, ଲାଷ୍ଟ ତକ୍ ହେନ୍ତା ଏକା ଦେଖୁଥିଅ। ସୁଟିଂ କଥା। ଭିତରକେ ଜାଗା। ଫ୍ୟାସନ କରୁଛେ ତରେ। ସେ ତ ହେଲାନ ମୋର୍ ଦିୱାନୀ, ସେ ତ ହେଲାନ ମୋର୍ ଦିୱାନୀ। ଦିଲ୍ ମାଗୁଛେ, ଦିଲ୍ ମାଗୁଛେ ଘଡ଼ି କେ ଘଡ଼ି। ପ୍ୟାର ମାଗୁଛେ ତ ସବୁବେଳେ ସତରେ। ତ ଫାଇନାଲି ଗାଇସ୍, ଦେଖିପାରୁଥିବ ନାଚି ନାଚି ହାଲତ ଖରାପ। ବାନ୍ଧି ଗୋଲ ହେଇଗନି ନାଚବାର୍। ଫାଇନାଲି ଗାଇସ୍, ପିକନିକ୍ ସରିଗଲା। ଆରୁ ଏବେ ଯିବା ଲାଗି ବାହାରିଛୁ, ଆମର ବସ୍ ଇନ ଅଛେ, ସାମାନ ପତର ରଖୁଛନ୍। ଦେଖି ପାରୁଥିବ ଏଠାକାର ନଜାରା, ପୁରା ସବୁ ଆଟେ ଖାଲି ଗ୍ରୀନ୍ ଗ୍ରୀନ୍ ଦିଶୁଛେ। ତ ଚାଲ ଯିମା, ବସ୍‌ରେ ଟିକେ ମଜା ମସ୍ତି କର୍ମା। ଲାଷ୍ଟ ତକ୍ ଟିକେ ଦେଖ, ଭିଡିଓକେ ସ୍କିପ୍ ନାଇଁ କର। ଚାଲ ଯିମା ବସ୍ ଭିତରେ। ଫାଇନାଲି ଗାଇସ୍, ଆମେ ଘରକେ ପହଞ୍ଚି ଗଲା। ତ ଭ୍ଲଗ୍ କେ ଇନ କା ଏଣ୍ଡ କରବା ନା। ତ ଚାଲ, ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆର୍ ସପୋର୍ଟ ଟିକେ କର ଆର୍ ସବସ୍କ୍ରାଇବ କରିଦିଅ ଯେ ନାଇଁ କଲା ବେଲେ। ନେକ୍ସଟ ଭ୍ଲଗ୍ ତମର ପାଖେ ଜଲଦି ପହଞ୍ଚବା। ଠିକ୍ ଅଛେ, ବାଏ ବାଏ, ଗୁଡ୍ ନାଇଟ୍।